ହ୍ୟାଲୋ ଭିଉଅର୍ସ, ଗୁଡ୍ ଇଭିନିଂ। ତ କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବ। ଆରୁ ସକାଲେ କିନି ସେମ୍ ଡ୍ରେସ୍ ତ ଦେଖି ପାରୁଥିବ ଏଖା, ତ ହେଥିର୍ ଲାଗି ଫେର୍ ମୁଇଁ କହି ବି ଦେସି ଯେ ସକାଲେ ମୁଇଁ ଗୁଟେ ଭିଡ଼ିଓ ଏଣ୍ଡ କରିଥିଲି ନା, ଆର୍ ଏବେ ଜଷ୍ଟ ଆର୍ ଗୁଟେ ଭିଡ଼ିଓ ଷ୍ଟାର୍ଟ କରୁଛେଁ। ତ ମୁଇଁ ଭାବନି 3-4 ଦିନ ହେଲା ତ ଖାଲି କଥା କଥାରେ ଏଖା ଭିଡ଼ିଓ ସାରି ଦଉଛେଁ, ଇ ତ ସେୟାର କରବାର୍ ନାଇଁ ନା, ତ ଆପଣମାନେ ତ ବୋର୍ ବି ହେଇଯାଇଥିବେ। ତ ହେଥିର୍ ଲାଗି ମୁଇଁ ଭାବନି ଚାଲ ଆଜି ଘରର୍ କାମ୍ କବା ଟିକେ ସେୟାର କରସି ବେନି। ଆର୍ ସନ୍ଧ୍ୟା ହେଇଗଲା ନା, 5 ବାଜିଗଲା, ତାପରେ ବି ମୁଇଁ ଟିକେ ଆପଣମାନଙ୍କ ସାଙ୍ଗେ କଥାବାର୍ତ୍ତା ହଉଛେଁ, ଆର୍ ଟିକେ ସେୟାର କରୁଛେଁ ଯାହା ହେଇପାରବା ମୋର୍ ଦ୍ୱାରା। ତ ଯେତେ ମୁଇଁ କାମ୍ କରି କରି ସେୟାର କରି ପାରମି, ସେତେ ଆପଣମାନଙ୍କ ସାଙ୍ଗେ ନିଶ୍ଚୟ ସେୟାର କରମି। ତ ଚାଲ ଆଜି ଭିଡ଼ିଓଟା ଷ୍ଟାର୍ଟ କର୍ମା। ତାର୍ ଆଗରୁ ଯଦି ଭିଡ଼ିଓରେ ନୂଆ ଆସିଛନ୍, ଯଦି ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ ଗୁଟେ କରିଦିଅ ଜଲ୍ଦି ଜଲ୍ଦି ସେ। ଆର୍ ପାଖରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରବ, ତ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଆରୁ କାଣା କହେମି ଯେ କେଜାନି, ଆରୁ ମାନେ ଇ ଯେନ୍ ଭୁରକୁଟି ମାନେ କିନି ଦେଖିକରି ଲୋକମାନେ କାଣା ବୋଲୁଥିବେ, ପାଗଲ୍ ହେଇଗଲା ନା ଇ ଟୁକିଲଟା, ହେଥିର୍ ଲାଗି ଜାଣା ପାରଲେ ହେଟା କହି ଯାଉଛି, ଜାନ୍ତା ପାରଲେ ହେନ୍ତା ଖୁଜେ ଖୁଜେ ବେରି ମାନଙ୍କ ପାଇଁ କଥା ହଉଛି ବୋଲୁଥିବେ। ତ କିଛି କହେବାର୍ ନାଇଁ ନା, ଚାଲ କଥାବାର୍ତ୍ତା ବନ୍ଦ କର୍ମା ଆରୁ ଆମର୍ କାମ୍ କବା ଟିକେ କର୍ମା। ତ ଯେନ୍ଛନ୍ ମୁଇଁ ଆମର୍ କ୍ୱାର୍ଟରରୁ ଏଖା ଷ୍ଟାର୍ଟ କରସିଁ, ଜାଣା କବାର୍ ବି ହେଲେ, ଆର୍ ଆମର୍ ଗୁଟେ କ୍ୱାର୍ଟରକେ ଏଖା ବେଶୀ କରି ଆପଣମାନେ ଦେଖିପାରସନ୍। ତ ହେଥିର୍ ଲାଗି ଚାଲ ଆଜି କ୍ୱାର୍ଟରର କାମ୍ କବା ଟିକେ କର୍ମା। ତ ଦେଖିପାରୁଥିବେ, ପୁରା ସନ୍ଧ୍ୟା ହେଇଗଲା ନା, ଆର୍ ମୁଇଁ ଇଟା କପଡ଼ାଟା ଟିକେ ଘିଚି ଯାଉଛେଁ। ତ କେତେ ଲୋକ୍ କିନି କହେସନ୍ ଯେ ଦିଦି ତମର୍ ଗାର୍ଡେନିଂ ଦେଖାବ ବୋଲିକରି। ତ ଇଟା କିନି ସୀତାଫଲ୍ ଗଛ୍, ଆର୍ ଇନ ଇଟା ସୀତାଫଲ୍‌ର ଫୁଲ୍ ଦେଇଛେ, ଛୋଟିଆ ଗଛ୍‌ଟେ ଆୟୁ ଜଗେଇଥିଲା। ଆରୁ ଗୁଲାପ୍ ଫୁଲ୍ ଗଛ୍‌ଟେ ଅଛେ, ଇନ କେତେନି କେତେ ଗୁଲାପ୍ ଫୁଲ୍ ଫୁଟିଛେ। ଇଟା ମତେ ଏନ୍ତା ଗୁଟେ ଗିଫ୍ଟରେ ମିଲିଥିଲା ବୋଲି ଭାବିନେବେ। ତ ଇଟା ଆମର୍ ଗାର୍ଡେନିଂ, ଆର୍ କିଛି ନାଇଁ ନା। ଇନ ଖାଲି ମୁନଗା ଗଛ୍ କେତେଟା, ତାପରେ ସୀତାଫଲ୍ ଗଛ୍, ତାପରେ ଇଟା ସବୁ ଅଛେ, ଫୁଲ୍ ଗଛ୍ ଦୁଇ ଚାରିଟା ଅଛେ। ତ ମୁଇଁ ଇଟା କପଡ଼ାଟା ଘିଚୁଛେଁ କଥା ହେଇ ହେଇ କରି। ତ ମତେ ଜଣେ ଇଟା ଆସିକରି କହୁଥିଲା, ମାନେ ସେ ଯେନ୍ ମୋର୍ ନନ୍ଦ ଯେନ୍ ନାଇଁ କି ସକାଲର୍ ଭିଡ଼ିଓରେ ଦେଖିଥିଲେ, ତ ସେ ଆସିକରି ଇଟା କହୁଥିଲେ ମତେ ଯେ ତମର ୟୁଟ୍ୟୁବରେ ପଇସା ଆସ୍ଲା ନା ବହୁ, କେତେ ଟଙ୍କା ଆସ୍ଲା ନା, ଏନ୍ତା ବୋଲି ମତେ କହୁଥିଲେ। ତ ହଁ, ପଇସା ଖୁବ୍ ଗୁରା ଆସ୍ବା, ଏବେ ଆସ୍ବା, ତେବେ ଆସ୍ବା, ଏନ୍ତା କହେନି। ତ ୟୁଟ୍ୟୁବରେ ପଇସା ହେଲେ କାଣା ଆସ୍ବା, ଆପଣମାନେ ଯଦି ସପୋର୍ଟ କରବେ ବେଲେ ଯାଇକରି ଆସ୍ବା। ତ ଚାଲ ଫେର୍ ମୁଇଁ କପଡ଼ାଟା ଘିଚି କରିନେସି, ତାପରେ ଯାଇକରି ଘରକେ ଗଲେ କଥା ହଉଛେଁ। ତ ଚାଲ ଯିମା ଘରକେ ଏବେ। ତ କପଡ଼ାଟା ଟିକେ ଫେର୍ ରଖିଦେମା। ଆରୁ ପୁରା ସନ୍ଧ୍ୟା ହେଇଗଲା ନା, ଆମର୍ ଯେନ୍ ମୋର୍ ଝିଆରୀ କିନି ଚାଲ ଗାଧି ଯିମା, ଗାଧି ଯିମା କହୁଥିଲେ। ତ ଆମେ ସେ ଫେର୍ ସନ୍ଧ୍ୟା ଟାଇମ୍‌ରେ ସରକେ ଗାଧି ଯାଏସୁଁ, ତ ସେଥିର୍ ଲାଗି ସେ ଫେର୍ କହୁଥିଲେ ଯେ ଗାଧି ଯିମା ବୋଲି। ତ ମୁଇଁ କହେଲି ଟିକେ କାମ୍ କବା ଟିକେ ସାରିଦେସି, ତାପରେ ଯିମା ବୋଲି। ଯେ ହଁ, ତମେ ଟିକଟକ୍ ଭିଡ଼ିଓ ବନଉଥ, କେତେବେଲକେ ଯିମା ଯେ ବୋଲି ସେ କହୁଥିଲେ ମତେ। ତ କପଡ଼ାଟା ରଖିଦେଲା ପରେ ମୁଇଁ ଇଟା କିନି ଯେନ୍ ଖଟରେ ରଖିଥିଲେ ଗାଡ଼ି ମଟର୍ ସବୁ ଯେନ୍ ନାଇଁ ଖେଲୁଥିଲେ ଆୟୁ, ଅଂଶିକା ଇଟା ମାନେ ସବୁ, ତ ସେଥିର୍ ଲାଗି ସେଟା ମାନକେ ଟିକେ ରଖିଦେସି ବୋଲି ଭାବୁଛେଁ। ତ ଇଟା ମୁଇଁ ରଖିଦଉଛେଁ। ଆରୁ ଟେଡି ବିୟର୍ ଟେ କିନି ମୁଇଁ ଗଲା ବର୍ଷ ଭେଲେଣ୍ଟାଇନ୍ସ ଡେ ଟାଇମ୍‌ରେ ଆନିଥିନି, ଯେତେବେଲେ, ହଁ, ଭେଲେଣ୍ଟାଇନ୍ସ ଡେ ଟାଇମ୍‌ରେ ଆନିଥିନି। ଇଟା ମୁଇଁ ଦେବକେ ଗିଫ୍ଟ ଦେଇଥିନି। ଦେବକେ ମୁଇଁ ଫେର୍ କହିଥିଲି ଯେ ତମେ ସିନା ମତେ ଟେଡି ଡେ ଦିନ ଗୁଟେ ବି ଗିଫ୍ଟ ନାଇଁ ଦିଅ, ଦେଖ ମୁଇଁ ଆଜି କେତେ ବଡ଼ ଟେଡି ବିୟର୍‌ଟେ ଆନି ଦେଇଛେଁ ବେନି। ତ ସେ ମତେ କାଣା କହେଲେ ଜାନିଛନ୍? ତ ତମେ ମତେ ଟେଡି ବିୟର୍ ନାଇଁ ଆନି ଦେବାର୍, ତମର୍ ଝିଅକେ ଆନି ଦେଇଛ। ତମର୍ ସପନ୍ ଥିଲା ଯେ ଯେବେ ବି ଝିଅ କି ଜାଣା ବି ହଉ, ତ ତମେ ଟେଡି ବିୟର୍‌ଟେ ଦେବ ବୋଲି, ଗିଫ୍ଟ ଦେବ ବୋଲି ମୁଇଁ ଜାନିଛେଁ। ତ ସେଟା ସେ ମତେ କହେଲେ। ତ ହଁ, ମୋର୍ ସପନ୍ ଥିଲା ସେଟା ଯେ ମତେ କିନି ଛୋଟ୍ ବେଲୁ ମୁଇଁ ସବୁ ଜିନିଷ୍ ମୋର୍ ନାନୀ ମାନଙ୍କର୍‌ଟା ଖେଲି କରି ବଡ଼୍ ହେଇଛେଁ। ମତେ କିଛିଟା ଜିନିଷ୍ ବି ଘିନି ନାଇଁ ଦଉଥାଇ, ତ ସେଥିର୍ ଲାଗି ମୋର୍ ପୁରା ଇଚ୍ଛା ଥିଲା ଯେ ଯେତେବେଲେ ମୋର୍ ଛୁଆ ହେବା ମୁଇଁ ତାହାକେ ସବୁ ଜିନିଷ୍ ଦେମି ବୋଲିକରି। ତ ଆୟୁର୍ ଟାଇମ୍‌ରେ ଆମର୍ ପାଖେ ଏତେ ପଏସା ନାଇଁ ଥାଇ ଯେ ହେତେ ବଡ଼୍ ଟେଡି ବିୟର୍ ବି ଘିନି ଦେଇ ପାରମି। ତ ଘିନି ଦେଇ ବି ଥିତି, ମୁଇଁ ଆଡ଼ଜଷ୍ଟ କରି କରି ଘିନି ବି ଦେଇଥିତି, ହେଲେ ସେତେବେଲେ ଇନ ମିଲୁ ନାଇଁ ଥାଇ। ତ ଯେତେବେଲେ ମତେ ମିଲିଗଲା କିନି ମୁଇଁ ଭାବନି ଚାଲ ଅଂଶିକା ଲାଗି ଆଜି ନେଇଦେସି ବେନି। ତ କଥା କଥାରେ ମୁଇଁ ଖଟ୍ ଟିକେ ବି ବିଛେଇ ଦେନି। ତ ସକାଲେ ଏଖା ଫାପରି ଥିଲି, ଫେର୍ ଦୁଇପହରେ ଶୁଇନୁ କିନି, ଆରୁ ମୋର୍ ଆୟୁ ଅଂଶିକା କିନି ଜାଣା ଗୁଟେ ହେଲେ ବି ସେନ ଖାଏସନ୍ ଖଟ୍‌ରେ ବସିକରି, ତ ଚାଟି ମାନେ ହେଇଯିବା, ତ ଚାଟି ଚାବ୍ବା ଫେର୍, ହେଥିର୍ ଲାଗି କିନି ମୁଇଁ ଇଟା ସବୁ ଫେର୍ ଘାଏ ଫାପରି ଫୁପୁରା ପକାସି। ତ ଫାପରି ପକାଲି, ଏବେ ଫେର୍ ଟିକେ ଘର୍ ଦୁଆର୍‌କେ ବନ୍ଧି ପକାମା। ତ ତ ମୁଇଁ ଇଟା ଘର୍ ଦୁଆର୍ ସବୁ ବନ୍ଧେଇ ପକଉଛେଁ। ଆରୁ ଯେବେ ବି କିନି ଦେଖି ବି ଥିବେ, ମୁଇଁ ଯେନ୍ଟା ବି ଘର୍ ବନ୍ଧାବାରଟା ପୁରା ସବୁବେଲେ ଦେଖାସି। ଆର୍ ମୋର୍ କିନି ପୁରା ଗୁଟେ ଅଭ୍ୟାସ୍ ଯେ ଘର୍ ମଇଲା ଥିଲେ କିନି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି ମୁଇଁ ସବୁବେଲେ ଖାଲି ବନ୍ଧଉଥିସି, ଦିନକ 17 ଥର ଖାଲି ବନ୍ଧଉଥିସି ନା ଯେ ମତେ ପୁରା ଆମର୍ ଘରୁ ଅଭ୍ୟାସ୍ ହେଇଛେ। ମୋର୍ ମା କିନି ସେତେବେଲେ ମତେ କହେ, ତ ତୁଇ ଖାଲି ଘର୍, ମାନେ ଯେତେବେଲେ ମଇଲା ହେବା କିନି ତ ମୋର୍ ବାପା ପୁରା ଟେନସନ୍ ହେଇଯିବେ ଯେ ଘର୍ ପୁରା ମଇଲା ହେଇଛେ ବୋଲି। ତ ହେଥିର୍ଲାଗି କିନି ମୁଇଁ ଘର୍କେ ଖାଲି ବନ୍ଧୁଥିମି ସବୁବେଲେ, ପୁରା ଏନି ଟାଇମ୍ ବନ୍ଧୁଥିମି। ତ ସେନ ମୋର୍ ଅଭ୍ୟାସ୍ ହେଇଯାଇଛେ ଆର୍ ମୁଇଁ ସବୁବେଲେ ଏଖା ବନ୍ଧଉଥିସି। ତ ମୁଇଁ ଇଟା ଘର୍ ଘୁରା ବନ୍ଧେଇ ସାର୍ନି, ତାପରେ ଟିକେ ପୁଛି ବି ପକାମି। ତ ମୁଇଁ ଇଟା ଘର୍କେ ଟିକେ ପୁଛି ପକଉଛେଁ। ଆରୁ ମତେ ଜଣେ ଫେର୍ କମେଣ୍ଟ ବି କରିଥିଲେ ଯେ ତମେ ପୁଛାଟା କେନ୍ତା, ମାନେ କହିଥିଲେ, ଫୋନ୍ କରି କରି କହିଥିଲେ, ତମେ ପୁଛାଟା କେନ୍ତା ବନାଲ, ବଢ଼ିଆ ବଢ଼ିଆ ସଫା ହେସି ବୋଲିକରି। ତ ହଁ, ଏକ ନମ୍ବର୍ ପୁରା ସଫା ହେସି ନ, ଯେତେ ବାଏଲ୍ ଧୁଇଲ୍ ମଇଲା ଥିସି ସବ୍ ପୁରା ସାଫ୍ ହେଇଯାଏସି। ଆର୍ ଅଁଟା ବି ନାଇଁ ଦୁଖେ। ବସିକରି ପୁଛା ମାରଲେ କିନି ପୁରା କେତନି କେତେ ଟାଇମ୍ ଲାଗ୍ସି, ତ ହେଥିର୍ଲାଗି ପୁରା ମତେ କେନ୍ତା ଲାଗିଯାଏ। ତ ମୁଇଁ ଦିନ୍ଟେ ଭାବ୍ନି, ଚାଲ ଏନ୍ତା ପୁଛାଟେ ବନାମି, ପୁରୁନା କପଡ଼ା ତା ଅଛେ ତ ସବୁ ବନେଇ ପକାମି ବଇନି। ତାପରେ ମୁଇଁ ହେଟା ସାୟା ମାନେ ନେଇକରି ରଖିଦେଇଛେଁ ବାହାରେ। ଆର୍ ଘର୍କେ ପୁଛିଲେ ମୁଇଁ ଘର୍କେ ନି, ଭିତର୍କେ ନି ସମେ ନା, ତ ପାଚି ନା ଆସିଯିବା, ତ ସାୟା ମାନକେ ବାହାର୍କେ ନେଇ ରଖିଦେଇଛେଁ। ହେଟା ପୁଛି ପୁଛା ସାରଲେ ମୁଇଁ ଯିମି ଗାଧି, ଯେ ସନ୍ଧ୍ୟା ଟାଇମ୍ର ଗଧୁଆ ଗାଧି। ତ ଇଟା ମୁଇଁ ପୁଛି ପକଉଛେଁ। ଆର୍ ଇଟା ପୁରା ଯେନ୍ ଲକେ କି ନି ଖଟ୍ ତଲ୍ ମନକେ ବି ଖସରାବାକେ ନି ପଡ଼େ, ନାହେଲେ କେତେ ଅସୁବିଧା ହେତା ଯଦି ଏନ୍ତା ପୁଛା ନି ବନେଇଥିତି। ମାନେ ଖଟ୍ ତଲ୍ ବି ସଫା କରବାର୍ ଲାଗି ଖଟ୍ ଖସରାବାର୍ ପଡ଼ତା, କେତେ ଇଟା ସେଟା କେତେ ହଇରାଣ ହେବାର୍ ପଡ଼ତା। ତ ହେଥିର୍ଲାଗି ମୁଇଁ ଇଟା ଗୁଟେ ବନେଇଛେଁ, ଏକ ନମ୍ବର୍ କାମ୍ କରସି। ତ ଚାହେଁବେ ବେଲେ ମୁଇଁ ଫେର୍ ଥରେ ଭିଡ଼ିଓରେ ଥରେ ସେୟାର୍ କରିଛେଁ, ଫେର୍ ବି ଆର୍ ଥରେ ମୁଇଁ ସେୟାର୍ କରିଦେମି। ତ ମତେ କମେଣ୍ଟରେ ବତାବେ ଯେ ଇଟା ମୁଇଁ ପୁଛାଟା ସେୟାର୍ କରବାର୍ କଥା କି ନାଇଁ। ତ ମୁଇଁ ଇଟା ପୁଛି ପୁଛା ସାରଲି, ତାପରେ ମୁଇଁ ଯିମି ଗାଧି। ଆର୍ ଗାଧି କରି ଆସ୍ଲା ପରେ କାଣା ସବୁ ରାନ୍ଧା ବଟା ଜାଣା ବି କର୍ମି, ସେଟା ବି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର୍ କର୍ମି। ଆର୍ ଗୁଟେ କଥା ମୁଇଁ କହେବାଟା ପୁରା ପାସରି ଯାଇଛେଁ ଯେ କାଣା ଯେ ସେଟା ମୁଇଁ ଗାଧି କରି ଆସ୍ଲା ପରେ କହେମି। ଦେଖିଲେ, ମୁଇଁ ଘର୍ ପୁରା ପୁଛିଦେଲି, ତାପରେ ଗାଧି ଗଲି। ଗାଧି କରି ଜଷ୍ଟ ଆଇଛେଁ, ତ ଅନ୍ଧାନ୍ ପାଏନ୍ ଟିକେ ବସେଇ ଦେଇଛେଁ। ତାପରେ ଯିମା, ଖୁରିଗିନା ଟିକେ ରଖି ପକାମା। ତ ଚାଲ, ଖୁରିଗିନା ଟିକେ ବି ରଖି ପକାମା, ତାପରେ ରାନ୍ଧା ରୁନ୍ଧି କର୍ମା। ଆର୍ କାଏଁ ତ ରାନ୍ଧମି ଯେ ଆଜ୍ ଆପଣମାନଙ୍କ ସାଙ୍ଗେ ସେୟାର୍ ବି କର୍ମି। ଜାଣା ବି ରାନ୍ଧେ, ଛୋଟିଆ ଜିନିଷଟେ ରାନ୍ଧିଲେ ବି ଆପଣମାନଙ୍କ ସାଙ୍ଗେ ନିଶ୍ଚୟ ସେୟାର୍ କର୍ମି। ତ ଅନ୍ଧାନ୍ ପାଏନ୍ ବସେଇ ଦେଇଛେଁ, ଆଉ ଖୁରିଗିନା ଅଛେ, ଚାଲ ଟିକେ ରଖି ପକାମା। ମୋର୍ ସୁନୁ ଝି ବେଲ୍ ଆଁକରି ଗଲା ନାନୀ ମା। ନାଡ଼ୁ ହେଇଯାଇଥିଲା ରେ, ସବୁ ଲୋକ୍ ନାଡ଼ୁ ନାଡ଼ୁ ବୋଲିଥିଲେ। କହିଦେ ମା, ତତେ କ୍ୟା ବୋଲିଥିଲେ ଲୋକ୍? ନାଡ଼ୁ ବୋଲିଥିଲେ, କହିଦେ ତ। କହିଦେ, ନାଡ଼ୁ ବୋଲିଦେ। ଦେଖିଲ, ନାନୁ ବୋଲିଥିଲେ, ଜାନସ? ଏବେ ବେଲ୍ ଆଁକରିଲା ନାନୁ, ଲୋକ୍ ନାନୁ ନି ବୋଲନ୍। କୁତୁତ୍। ଏଟା ଛିଚି କରସନ୍, ଏନ୍ତି ଛିଚି ହେସି। ଏଟା ଦୁଷ୍ଟ ଝିଅ ମାନେ ଏନ୍ତା କରସନ୍। ଭଲ୍ ନାଇଁ ସେ ଏନ୍ତା, ନାକ୍ ହେନ୍ତା ନି କରନ୍। ହଏ। ତ ଇଟା ଏବେ ଗାଧି କରି ଆସ୍ଲା କି ନି, ତ ତାକେ ଭୁର୍ତାବାର୍ ଲାଗି ମୁଇଁ ଇଟା ଭିଡ଼ିଓ ଟିକେ କରୁଛେଁ ତାର୍ ସାଙ୍ଗେ। ତାପରେ ଯିମି ଖୁରିଗିନା ରଖି। ତ ହେଲୋ କହିଦେ, ହେଲୋ କହିଦେ, ହେଲୋ କହିଦେ, ହେଲୋ। ଭାତୁ ଖାଇଲ ନା ବଲ୍, ଭାତୁ ଖାଇଲ ନା କହିଦେ। ଖାଏ। କଥା ନାଇଁ ହେଇପାରବାର୍ ନା ତୁଇ? କଥା ହେଇପାରୁଛୁ କେଁ ଯେ? ଭାତୁ ଖାଇଲ ନା କେ ବଲ୍। ଭାତୁ ଖାଇଲ ନା? ଇନେ ବସ୍ମୁ। ଆରେ ଇଏ ମାଗୋ। ଦିଅଁ କରମୁ। ଟାଟା କହିଦେ, ଆମେ ଦିଅଁ କରୁଛୁଁ, ଟାଟା ବୋଲିଦେ। ଟାଟା, ଆମେ ଦିଅଁ କରୁଛୁଁ କହିଦେ। ଏନ୍ତା କରି ଗୋଡ଼ ଲଗଡ଼ି ଦେମି, ଏନ୍ତା କରି ଗୋଡ଼ ଲଗଡ଼ି ଦେମି ତତେ। କଟା ହେଇଛେ ମା। ବୁଆ, ଇତି କଟା ହେଇଛେ ରେ, ଇ ପାଦେ ବି ହେଇଛେ। କଟା ହେଇଛେ। ବୁଆ ରେ, ଗୋଡ଼େ କଟା ଖୁବି ଯାଇଛେ ରେ। ଚାଲ, କାଣା କାମ୍ କରବା ଟିକେ କରି ପକାମା ହେଲେ। ତ ମୁଇଁ ଇଟା ଖୁରିଗିନା ଟିକେ ରଖି ପକଉଛେଁ, ଆର୍ ମୁଇଁ ଅଂଶିକାକେ କହିନି ଟିକେ ହେଲ୍ପ କର ବୋଲି, ତ ସେ ହେଲ୍ପ ନି କଲା, ଉଲ୍ଟି ସେ ଚିନି ଡବାକେ ଦେଖଲା କି ଚିନି ଖାଇଗଲା। ତ ମତେ ଜଣେ କହିଥିଲେ, DK Yadav ବୋଲି, ସେ ବହୁତ ବଢ଼ିଆ ବଢ଼ିଆ କମେଣ୍ଟ କରସନ୍। ତ ସେ ମତେ କହିଥିଲେ ଯେ ଦିଦି, ଭିଡ଼ିଓରେ ମୋର୍ ନାଁ ଟିକେ ନେବ ନା ବୋଲିକରି। ତ ସେ ମୋର୍ ମାନେ ଯେବେଠାରୁ ସବସ୍କ୍ରାଇବ୍ କରିଛନ୍, ସେବେଠାରୁ ସବୁଦିନ ମତେ କମେଣ୍ଟ କରସନ୍ ଆର୍ ବହୁତ ବଢ଼ିଆ କମେଣ୍ଟ କରସନ୍। ତ ସେ କହିଥିଲେ ବୋଲି ମୁଇଁ ତାକର୍ ନାଁ ନେଲି। ତ ଆପଣମାନେ ଯଦି ଖରାପ ନାଇଁ ଭାବବେ ଯେ ଆମେ କାଣା ଖରାପ କମେଣ୍ଟ କରସୁଁ, ଆମର୍ ନାଁ ନାଇଁ ନେବାର୍ ବୋଲେ, ତ ଆପଣମାନେ ଯଦି କହେବେ ତ ଆପଣମାନଙ୍କର୍ ନାଁ ବି ନେଇଦେବି। ତ ମୁଇଁ ସେଥିର୍ କିଛି ଇଟା ନାଇଁ ନା। ତ ଆପଣମାନେ ଯଦି ନାଁ ନେଇଦେବି ବେଲେ ଆପଣମାନେ ଖରାପ ଯଦି ଭାବବେ ବୋଲି କରିକିନି ମୁଇଁ ହେଥିର୍ ଲାଗି ନାଁ ନେଇ ନେଲି। ତ ଯଦି ଆପଣମାନେ କହେବେ ବୋଲେ ନାଁ ବି ନେଇଦେମି। ତ DK Yadav ଯିଏ, ସେ ଭାଇକୁ thank you, ଯେନ୍ ମତେ ଏତେ ବଢ଼ିଆ ବଢ଼ିଆ କମେଣ୍ଟ କରସନ୍। ତ thank you ଭାଇ। କାଣା କରୁଛୁ ମା ତୁଇ? କାଣା ଖାଉଛୁ? କାଣା ଖାଉଛୁ? ଦେଖା, ଦେଖା। କାଣା ନି ଖାଇବା? କାଣା ଖାଉଛୁ? ଭାତ ଖାଇଲୁ? କାଣା ଭାତ ଖାଇଲୁ କେଁ? ଏ ଅଂଶିକା ଠକ ହେଇଗଲା ନା। ଚିନି ଖାଇକରି ଭାତ ବୋଲୁଛେ। ଚିନି ଖାଇଲୁ? ଇ, କେନ୍ ଛିବ ମତେ, କେନ୍ ଛିବ, କେନ୍ ଛିବ, କେନ୍ ଛିବ? କେନ୍ ଛିବ, କେନ୍ ଛିବ ମତେ, କେନ୍ ଛିବ, କେନ୍ ଛିବ? କେନ୍ ଛିବ, କେନ୍ ଛିବ, କେନ୍ ଛିବ, କେନ୍ ଛିବ? କେନ୍ ଛିବ, କେନ୍ ଛିବ, କେନ୍ ଛିବ? ପଡ଼ିଥିଲି ନା ରେ। ଏ, ମତେ ଛିଲା ରେ, ମାଗୋ। ମତେ ଛିଲୁ ମା, ଆବା ଗୋଟେ ଦେଇଦେ ମତେ ହେଲେ, ଛିଲୁ ଯେ। ମତେ ଆବା ଗୋଟେ ଦେଇଦେ। ମତେ ଆବା ଗୋଟେ ଦେ। ବା। ହେଟା ଅଂଶିକା, ଦେଖିନୁ, ଦେଖିନୁ। ଯେ ମୁଇଁ କାଣି ବୁଡ଼ି, ମୁଇଁ କାଣି ବୁଡ଼ି, ଅଂଶିକା କାହିଁ ଗଲା? ଅଂଶିକା ଯେ ହେଦି, ହେଦି। ଅଂଶିକା ଯେ ହେଦି। ସେ କବାଟ ଦେଇ ଗଲା ନା, ଏବେ କାଣା କରବା ଯେ କେ ଜାନି। ଦେଖି ପାରୁଥିବେ, କବାଟ ଦେଇ ଯାଇଛେ। ସେ ଖାଲି କବାଟ ଦେଇ ଯାଇଛେ, ଆର୍ କିଛି ନାଇଁ। ଦେଖି ପାରୁଛ, କବାଟ ଦେଇଦେଲୁ ମା। ସେ କିନି ଘରକେ ଯିଏ ଗୁଟେ ବି ଆସିଲେ ତୁଇ ପଲା, ଆମେ କବାଟ ଦେମୁ ବୋଲି ସେ ଖାଲି ଇଟା ତାର ଚାଲିଛେ। ଯାହାକେ ବି କିନି ଘରୁ ଖେଦି ଦଉଛେ, ତାପରେ କବାଟ ଦେଇ ଦଉଛି, ଘରୁ ଖେଦି ଦଉଛି, ତାପରେ କବାଟ ଦେଇ ଦଉଛି, ଏନ୍ତା ତାର ଚାଲିଛି ଏବେ କେତେ ଦିନ ହେଲା ନା। ତ ଚାଲ, ଫେର୍ ମୁଇଁ କାଣା ରାନ୍ଧମି ଯେ ଦେଖାମି, ଆପଣମାନଙ୍କ ସାଙ୍ଗେ ସେୟାର କରମି ହେବା ଯଦି। ତ ଚାଲ ରାନ୍ଧମା। ତ ଆଜି ଆମେ ରାନ୍ଧୁଛୁଁ ପୁଟଲ ଭଜା, ପୁଟଲ ଆଲୁ ଭଜା। ତ ରେସିପିଟା ଆଗରୁ ସେୟାର କରିଛେଁ, ହେଥିର୍ ମୁଇଁ ସେୟାର ନାଇଁ କଲି ନା। ଆରୁ କାଣା ଟେ କହେମି ବୋଲିଥିଲି, ମୁଇଁ ପାସରି ଯାଉଛେଁ ସତ ସତ। କାଣା କହେମି ବୋଲିଥିଲି କିନି ପୁରା ପାସରି ଯାଏସି। ତ ମୁଇଁ ଇଟା ଟିକେ ରାନ୍ଧି ସାରସି, ତାପରେ ଯାଉଛେଁ, ତାପରେ କଥା ହଉଛେଁ କ୍ୱାର୍ଟରରେ ବସିକରି 2 ମିନିଟ୍, ତାପରେ ମୁଇଁ ଭିଡ଼ିଓ ଏଣ୍ଡ କରମି। ତ ଆଜି ଆମେ ଇଟା ଏଖା ରାନ୍ଧିଛୁଁ, ତ ମୁଇଁ ଭାବଲି କେତେ ରେସିପି ସେୟାର କରମି, ତ ହେଥିର୍ ମୁଇଁ ସେୟାର ନାଇଁ କଲି। ତ ଟିକେ ରହ। ଏତ୍କି ଟାଇମ୍ ସୋର୍ କଲା ପରେ ବି କିନି କାଣା କହୁଥିନି, ମୁଇଁ ପୁରା ପାସରି ଗନି। ତ ସେଥିର୍ ଲାଗି ସରି, ଜାଣା ବି କହୁଥିନି, ପରେ ଯଦି ସୋର୍ ଆସ୍ବା ବେଲେ ମୁଇଁ କହିଦେମି। ତ ଆଜି ଭିଡ଼ିଓଟା ମୁଇଁ ଇନ ରଖ୍ସି, ଆରୁ ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ତ ଆଜି ମୋର ଇଭିନିଂ ରୁଟିନ୍ କେନ୍ତା ଲାଗଲା ଆପଣମାନଙ୍କ ସାଙ୍ଗେ ସେୟାର କନି, ତ ମତେ କମେଣ୍ଟରେ ନିଶ୍ଚୟ ବତାବେ। ଆରୁ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଆରୁ ଫେର୍ ଲାଇକ୍ ଗୁଟେ ବି କରିଦେବେ। ଆରୁ ଫେର୍ ଭାବିଛେଁ ଗୁଟେ ନୂଆ ଭିଡ଼ିଓଟେ, ମାନେ କିଛି ଗୁଟେ ଅଲଗା ଟାଇପ୍ର ବନାମି ବୋଲି, ତ ସେଥିର୍ଲାଗି ବି ଟିକେ ସପୋର୍ଟ କରବେ। ଇ ଚ୍ୟାନେଲ୍ରେ ଦେଖା ଦେବି, ତ ସପୋର୍ଟ ଟିକେ ଟିକେ କରୁଥିବେ, ଏନ୍ତା ଭଲ ପାଇବା ସବୁଦିନକେ ରଖିଥିବେ। ତ ଚାଲ, ଫେର୍ ଗୁଟେ ଲାଇକ୍ କରି କରି, ଚ୍ୟାନେଲ୍ରେ ଗୁଟେ ଲାଇକ୍ କରି କରି ଭିଡ଼ିଓଟା ଏଣ୍ଡ କର୍ମା। ତ bye bye and advance good night.